ଏଟା ଗୁଟେ ଆମର୍ ଅଧିକାର ଏ, ଆମର୍ ହକ୍ ଏ, ଯେନ୍ଟା କି ଆମେ ନିଜର୍ ମା କେ ମା ନାଇଁ ବଲମା କେଁ? ମାନେ ସରକାରକୁ ମାନେ ଏତ୍କି, ମାନେ ମୋର୍ ଆଡୁ ଗୁଟେ ଆର୍ଟିଷ୍ଟ ହିସାବୁ ଗୁଟେ ମାନେ ମୁଇଁ ରିକ୍ୱେଷ୍ଟ କରୁଛେଁ କି ସରକାର ଆମକୁ ଛୁଟି ଦଉନ୍। ଆପଣଙ୍କୁ ବହୁତ ସ୍ୱାଗତ ଦହନା ଟିଭି କେ। ବହୁତ ବହୁତ ଧନ୍ୟବାଦ ଦହନା ଟିଭି। ଆଉ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ନୂଆଖାଇ ମାନେ ଯେନ୍ ଛୁଟିଟା ଆମକୁ ଯେନ୍ ସବୁବେଲେ ମାଗବାର୍ କେ ପଡୁଛେ, ଇଟା ମୋର୍ ହିସାବେ କହେମି ବେଲେ ଆମେ କାଏଁ ଯେ ମାଗମା? ଛୁଟିଟା ଆମେ କାଏଁ ଯେ ମାଗମା? ଦେଖ, ଯଦି ଆମେ ସବୁ ବର୍ଷ ଇଟା କାହିଁ କେତେ ଯୁଗୁ ଇଟା ଚାଲି ଆସୁଛେ ନୂଆଖାଇଟା, ଯେତେବେଲେ ଆମର୍ ଚାଷୀମାନେ ଯେତେବେଲେ ନୂଆ ଖାଉଛନ୍, ନୂଆଖାଇର ପହେଲା ଜିନିଷଟା ଦେଖୁନ୍, ଯେତେବେଲେ ଆମେ ଚାଷ୍ ବାଡ଼ି କରୁଛୁଁ, ଯେତେବେଲେ ଆମର୍ ଧାନ୍‌ର ପହେଲା ଯେନ୍ ଅନ୍ନଟା ମାନେ ଉତ୍ପାଦନ ହଉଛେ, ସେଟାକେ ପହେଲା ଆମେ ମା ସମଲେଇକେ ଚଢ଼େଇ କରି ତାରପରେ ଆମେ ସବେ ଖାଉଛୁଁ ନୂଆଖାଇଟା। ଆଉ ନୂଆଖାଇ ପରବଟା ଇଟା ନୁହେଁ ଯେ ନେ ଖାଲି, ହଁ, ମାନେ ନର୍ମାଲ ଗୁଟେ ପର୍ବ ଲେଖେନ୍ ଆମେ ଘରେ ଭିତରେ କରିଦେଲା, ଇଟା ନାଇଁ। ଯେ ଦେଖୁନ୍, ସବେ ଘରେ କାମ କରୁଛନ୍ ବୋଲି ଇଟା ନୁହେଁ। ବହୁତ ଲୋକ୍ ମାନେ ଦେଶ ବିଦେଶରେ ରହୁଛନ୍, ମାନେ ରାଜ୍ୟ ବାହାରେ ରହୁଛନ୍, ତ ସେମାନେ ଆସବେ, ମାନେ ଆମର୍ ନୂଆଖାଇଟା ଏନ୍ତା ଗୁଟେ ଆଏ ଯେ ପୁରା ସବ୍ ପରିବାର ମିଶିକରି ଗୁଟେ ଜାଗା ଥି ନେକେ ନୂଆଟା ଖାଏବେ। ତ ବାହାରୁ ଆଉଛନ୍ ଆମର୍ ଭାଇ, ଦଦା, ଆମର୍ ସବେ ଫ୍ୟାମିଲିର। ତ ଯେତେବେଲେ ଆମେ ସାଙ୍ଗେ ବସିକରି ନୂଆଟେ ଖାଉଛୁଁ ବେଲେ ଆସବେ, ମାନେ ବହୁତ ଜିନିଷ୍ ଆମର୍ ନୂଆଖାଇ ଥି ନେକେ ଯେନ୍ ପରମ୍ପରା ଅଛେ, ନାଚ୍ ଗୀତ୍, ମାନେ ବହୁତ ଜିନିଷ୍ ଅଛେ, ଯେନ୍ତା ମାନେ ପୂର୍ବ ଓଡ଼ିଶା ଆଡ଼େ ଯେନ୍ତା ରଜ ନେଇକରି ମାନେ ତାକର୍ ମାନେ ଦିନ୍ ଦିନ୍ ଯେନ୍ତା ଚାଲସି, ଆମର୍ ଇଆଡ଼େ ରଜ ମାନସୁଁ, ନାଇଁ ବୋଲି ନାଇଁ, ଲେକିନ୍ ଯେନ୍ତା ତାକର୍ ଫଙ୍କସନ୍ ମାନେ ଚାଲସି, ଆମର୍ ନୂଆଖାଇନୁ ଆମର୍ ମାନେ କଲାକାର ହଉ କି ସବୁ ଜିନିଷ୍ ପୁରା ଗୁଟେ ନୂଆ ହିସାବେ ଷ୍ଟାର୍ଟ ହେସି। ମାନେ ଅଫ୍ ସିଜନ୍ ସବୁ ପ୍ରୋଗ୍ରାମ ମାନେ ଥିସି, ତାପରେ ଆର୍ଟିଷ୍ଟ ମାନକର୍ ବହୁତ ମାନେ ପ୍ରୋଗ୍ରାମ ହେସି ନୂଆଖାଇ ଦିନୁନୁ। ନୂଆଖାଇ ଆମେ ଖାଇଦେଲା ରାତିରୁ ମାନେ ପ୍ରୋଗ୍ରାମ ଷ୍ଟାର୍ଟ ହେସି। ଯେନ୍ ମାନେ ବି ବାହାରୁ ଆଉଛନ୍, ମାନେ ଆସଲେ ନୂଆ ଖାଇକରି ମାନେ ଖାଇଦେମୁ ଆର୍ ପଲାମୁ ବେଲେ ବି ତ ନାଇଁ ହୁଏ ନା, ତାହାକୁ ବି ମାନେ ଘରେ ମାନେ ରହେବାର୍ ଲାଗି ଦିନେ 2 ଦିନ ମାନେ ତାହାକୁ ବି ଦରକାର। ତ ଯେନ୍ 3 ଦିନ ଯେନ୍ ମାନେ ସରକାର କେ ଛୁଟି ମଗା ହଉଛେ, ସେଟା ଦେଖୁନ୍, ମାନେ ଆମେ ଯେନ୍ ଦାବି ଦଉଛୁଁ ସବୁ ବର୍ଷ, ସବୁ ବର୍ଷ, ଏଟା ମତେ ବହୁତ ଦୁଃଖ ଲାଗୁଛେ। ମୁଇଁ କେନ୍ସି ସରକାର କେ, ମାନେ ପହେଲା ଯେନ୍ ସରକାର ଥିଲେ ସେ ସରକାର କେ ବି ମୁଇଁ କିଛି ଖରାପ ନାଇଁ କହେବାର୍ କି ଯେନ୍ ଇ ସରକାର ବି ଅଛନ୍ ତାକୁ ଖରାପ ନାଇଁ କହେବାର୍। ଇଟା ଗୁଟେ ଆମର୍ ଅଧିକାର ଏ, ଆମର୍ ହକ୍ ଏ, ଯେନ୍ଟା କି ଆମେ ନିଜର୍ ମା କେ ମା ନାଇଁ ବଲମା କେଁ? ତ ହେନ୍ତା ନିଜର୍ ନୂଆଖାଇ ଦେଇ ଯଦି ଆମେ ଛୁଟି ନାଇଁ ପାଏଲା ବେଲେ କାଣା ରହେଲା? ତ ମୁଇଁ ସବୁ ମାନେ ସରକାରକୁ ମାନେ ଏତ୍କି, ମାନେ ମୋର୍ ଆଡୁ ଗୁଟେ ଆର୍ଟିଷ୍ଟ ହିସାବୁ ଗୁଟେ ମାନେ ମୁଇଁ ରିକ୍ୱେଷ୍ଟ କରୁଛେଁ କି ସରକାର ଟିକେ ଆମର୍ ମାନେ ଭାବୁନ୍ ନୂଆଖାଇଟା କାଣା ଆଏ ଯେ। ମାନେ ନୂଆଖାଇ ଗୁଟେ ଆମର୍ ପେହଚାନ୍ ଏ, ମାନେ ଇହାଚିନି ଦେଶେ ବିଦେଶେ ସବୁଆଡେ ନୂଆଖାଇ ଗୁଟେ ନାଇଁ କେଁ, ମାନେ ଏନ୍ତା ସହଜ ଜିନିଷ୍ ନୁହେଁ, ଗୁଟେ ବ୍ରାଣ୍ଡ ହେଇଗଲାନ। ଇହାଚିନି ଯଦି ପର୍ବପର୍ବାଣୀର ନାଇଁ କେଁ ଗୁଟେ ରାଜା ଆମର୍, ମାନେ ଗୁଟେ ଆମର୍ ଓଡ଼ିଶାର ଗୁଟେ ମାନେ ମହାନ ପର୍ବ ବୋଲେ ନୂଆଖାଇ। ତ ସେ ନୂଆଖାଇ ଥି ଆମକୁ ଛୁଟି ଦଉନ୍, ମାନେ ଯେନ୍ 3 ଦିନ ଯେନ୍ ଛୁଟି ଯେନ୍ କୁହା ହଉଛେ, ସେଟା ଆପଣ ନାଇଁ ଭାବୁନ୍ କି ଦେଖୁନ୍, ବହୁତ ଅଫିସର ଅଛନ୍, ସମ୍ବଲପୁରିଆ ଅଫିସର ବହୁତ ଜଣ ଜିନିଷ୍ ଅଛନ୍, ସେମାନେ ଭଲସେ ନୂଆ ଖାଏବେ ଆଉ ପରିବାର ସାଙ୍ଗେ ଯେନ୍ତା ମିଶିକରି ରହେବେ ସେ ମାନେ 2-3 ଦିନ କ, ଏତ୍କି ମୋର୍ ରିକ୍ୱେଷ୍ଟ ହେ। ଆଉ କାଣା କହେମି, ଦହନା ଟିଭି ମାଧ୍ୟମରେ ଏତ୍କି ମୁଇଁ ମାନେ ସରକାର କେ ମାନେ ଗୁହାରି କରୁଛେଁ ଯେ ପ୍ଲିଜ୍ ଆମକୁ ଇ ନୂଆଖାଇ ଛୁଟି ଦଉନ୍। ଆର୍ ମୁଇଁ ବେଶୀ କିଛି ନାଇଁ କହେ। ଇଟା ଆମର୍ ଗର୍ବ ଗୌରବ, ଆମର୍ ନୂଆଖାଇ ଏ। ଆଉ ଫେର୍ ଥରେ ଦହନା ଟିଭି ଆଡୁ ସମସ୍ତଙ୍କୁ, ମୋର୍ ଦର୍ଶକ ମାନଙ୍କୁ ଆଉ ସରକାର କେ ବି ନୂଆଖାଇ ଜୁହାର କରୁଛେଁ।